ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଚତୁର୍ଦ୍ଦଶୀ, ଆଉ ଦିନଟେ ରହେଲା ରାଖୀ ପୁନି, କାଲି ଅଛେ ରାଖୀ। ବେଲେ ନିକେ ଇହାଦେ ଦୁହି ଛୁଆ ସ୍କୁଲ ଗଲେନ ହେଟା, ଆଉ ଗଲେନ, ପୂଜା ପୂଜି ସବୁ ସାରଲି। ଏବେ ହେଟା ଗରମ, ହେଟା ଇଣ୍ଡକ୍ସନରେ ପାଏନ୍ ବସେଇଛେଁ, ଟିକେ ଆବାଜ ହଉଥିବା, ଗରମ ପାଏନ୍ ଟିକେ। ସକାଲୁ ଆଜି ପାଏନ୍ ପୁନା ନି ପିଇନ କିଛି, ଆଜି ହରବର ତରବର ଥି ପୁରାପୁରି ଟେନସନ୍। ସକାଲୁ କାମ୍ ଧାମ୍ କେତେବେଲେ ବି ସରେନି। ବେଲେ ନିକେ ଆମେ ହେଟା ରାଖୀର୍ କଥା କହୁଛେଁ, ବେଲେ କାଲି ଯିମୁ କି କେନ୍ତା କରମୁ ଯେ କିଏ ଜାନେ। ଯଦି ଆମର୍ ଗାଡ଼ି ଯଦି ଥିବା ବେଲେ ଯିମୁ, ଆଉ ନି ଥିବା ବେଲେ ନି ଯିମୁ। ବେଲେ ଦେଖୁନ୍, ସମସ୍ତଙ୍କର୍ ରାଖୀ ପୁନି ସମସ୍ତେ, ଆମର୍ ଯେନ୍ ଡ୍ରାଇଭର ଯେନ୍ ଅଛନ୍ ପ୍ରମୋଦ ନିକେ, ସେ ବି ଯଦି ରାଖୀ ରୁଖା ବନ୍ଧେଇ ହେଇଯିବେ, ବେଲେ ତ ଛୁଟି କରବାକେ ପଡ଼ବା। ଆଉ ଯଦି ଥିବେ ବେଲେ ନିକେ ବରଗଡ଼ ଯିମୁ ବୋଲିକିରି ଭାବିଛୁଁ। ଇଶା ତ ଥାକି ନି ଦେବାର୍ ଯିମା ଯିମା ବୋଲିକିରି। ଆଉ ଇଶାର୍ ଲାଗି ବୋଲିକିରି, ଆଉ ନିକେ ଏଇନା କେତେ ବରଷ ହେଲାନ ରାଖୀ ବି ନି ବାନ୍ଧବାର୍। ଆଉ ସେଥିର୍ ଲାଗି ଆମକୁ ବି ମୋର୍ ସେ ମାମୁର୍ ପୁଅ ରିଙ୍କୁ ଦାଦାକେ ବାନ୍ଧୁଥିଲି, ସେ ତ ସେନେ ମୋର୍ ବୋହୁ ସାଙ୍ଗେ ଭବାନୀପାଟଣାରେ ସେନେ ଅଛନ୍। ତାପରେ ସେ ସାଇରାମ ସେ ହଷ୍ଟେଲରେ ଅଛେ, ବେଲେ ସେମାନଙ୍କୁ ବି ଇଶା ରାଖୀ ବାନ୍ଧି ନି ପାରେ। ବେଲେ ଇଟା କେନ୍ତା କରସୁଁ ଯେ କିଏ ଜାନେ, ନି ଡିସାଇଡ୍ କରବାର୍ ଯିମୁ କି କେନ୍ତା କରମୁ ଯେ। ଯିବାର୍ ତ ମନ୍ ଅଛେ, ଯାଇକରି ନିକେ ପଲେଇ ଆସ୍ଲେ ଭଲ୍ ନି ଲାଗ୍ବାର୍, ନି ରହେଲେ ଦିନେ ଦୁଇ ଦିନ ରହେବାର୍ ଲାଗି ମନ୍ ଲାଗୁଛେ। ବାକି ନିକେ ପଢ଼ାପୁଢ଼ି ଫେର୍ ଦେଖୁନ୍, ରବିବାର୍, ଶନିବାର୍ ଯିମୁ, ରବିବାର୍ ଫେର୍ ଗଲେ ସୋମବାର୍ ସ୍କୁଲ ଖୁଲବା। ବେଲେ ଜାନା ଆନା ହେନ୍ତେ ହିଁ ରହି ନି ହୁଏ ଇହାଦେ ବିନା ଛୁଟିରେ। ବେଲେ ଦଶହରା ମାସେ ଯାଇକରି ଯାଇ ହେବାନ, ଇହାଦେ ଆଉ ଯାଇ ନି ହୁଏନ। ତାପରେ ନୂଆଖାଇର୍ କାମ୍ ଧାମ୍, ତାପରେ ଆଉ 2-4 ଦିନ ଗଲେ ଜନ୍ମାଷ୍ଟମୀ ଅଛେ, ଯେନ୍ଟାକି ଜାନିଛନ୍ ଜନ୍ମାଷ୍ଟମୀ ଆମ ଘରେ ଆମେ କରସୁଁ। ବେଲେ ବହୁତ କାମ୍ ଅଛେ। ଆଉ ଗୁଟେ ବଡ଼୍ ସରପ୍ରାଇଜଟେ ଜନ୍ମାଷ୍ଟମୀ ଦିନ ଅଛେ, ସେଟା ମୁଇଁ ଆପଣମାନଙ୍କୁ କହେମି। ସେ ଜନ୍ମାଷ୍ଟମୀ ଆସୁ, ବହୁତ ବଡ଼୍ ଦିନ ଏ ଆମର୍ ଲାଗି, ବହୁତ ବଡ଼୍ ଜିନିଷଟେ ଆମର୍ ଲାଗି, ଖାସ୍ କରି ମୋର୍ ବାପାର୍ ଲାଗି ବହୁତ ବଡ଼୍ ଜିନିଷଟେ ଏ। ବହୁତ କଷ୍ଟ କରିଛନ୍ ତାଙ୍କର୍ ଜୀବନ ଥି, ଆଉ ତାକର୍ ପୁଅ ଆଉ ତାକର୍ ଲାଗି ବି ସେ ଦିନଟା ଦେଖି ପାରବେ, ତ ବହୁତ ଖୁସ୍ ଲାଗୁଛେ। କାସ୍ ଜନ୍ମାଷ୍ଟମୀ ସେଦିନ ନି ପଡ଼ିଥିତା ବେଲେ 15 ତାରିଖ ମୁଇଁ ବି ଯାଇଥିତି, ବାକି ଜନ୍ମାଷ୍ଟମୀ ଲାଗି ବୋଲି ଯାଇ ନି ପାରେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଫେର୍ ଆଜି କାଣା, ଆଜି ଫେର୍ ଇଏ ଆସ୍ଲେନ, ଏଇ ନେପାଳରୁ ଆସିକରି ହରିଶଙ୍କର ଯାଇକରି, ହରିଶଙ୍କରରୁ ବି ଆସିକରି ପାଏନ୍ ରୁକି ସାରିଲେନ। ମୁଇଁ ତ ଏଟା ଭଲସେ ଭିଡ଼ିଓ ବି ବନେଇ ନି ପାରବାର୍, ଦେଖୁଛନ୍, ହେଥିର୍ ଲାଗି ଭ୍ୟୁଜ୍ ବି ଆଏବାନି। ଭିଡ଼ିଓ ଯଦି ବନା କମ୍ ହେଇଗଲା କି ନି, ଆଉ ଭ୍ୟୁଜ୍ ଆସେନି, ଆଉ ଭିଡ଼ିଓ ବନାବାର୍ ଲାଗି ଆଉ ଟିକେ ମନ୍ ଲାଗେନି। ବେଲେ ସେଥିର୍ ଲାଗି ଟିକେ ଟିକେ ହଉ କଣ୍ଟିନ୍ୟୁ ହଉ ଛାଡ଼ମା। ଆଉ ମିର୍ଚ ମସଲା ଦେଇକରି ମତେ ଭିଡ଼ିଓ ବନାବାର୍ ଲାଗି ମତେ ପସନ୍ଦ ନି ଲାଗେ। ଆଉ ଠକା ଭଣା କରିକିରି ଯାହା ମୁଇଁ ମୋର୍ ରିଅଲ୍ ଲାଇଫ୍ରେ ଚାଲୁଛେ ସେଟା ଏକା କହେସି। ଆର୍ ଘରର୍ ସବୁ କିଛି କେନ୍ସି ବି ମ୍ୟାଟର୍ ବାହାରେ କହେବାର୍ଟା ଭଲ୍ ନିସେ। ଯାହା ବି ହଉ, ଦୁଃଖ ସୁଖ ଯାହା ବି ହଉ, ଘରେ ରଖବାର୍ଟା, ନିଜର୍ ଭିତରେ ହିଁ ରଖବାର୍ଟା ଭଲ୍। ହେଥିର୍ ଲାଗି ବେଶୀ କରି ଖାନା ପିନା, ଛୁଆ ପିଲା ହେନ୍ତା ହିଁ ଛାଡ଼ସି। ତ ଚାଲୁନ୍, ଗରମ ପାନି ଟିକେ ପିଇସି, ଫେର୍ ରନ୍ଧା ବଢ଼ା କରିଯିମି। କେନ୍ତା ଗରମ ହଉଛେ ଦେଖୁନ୍ ବାହାରେ, ବର୍ଷା ବି ହେବା, କାଲି ପ୍ରବଳ ବର୍ଷା ହେଇଛେ। ଆଉ ଆଜି ଛୁଆମାନଙ୍କର ଜଲଖିଆ ଦେଖୁନ୍ କାଣା ବନା ହେଇଛେ ଯେ। ଆଉ ଇଟା ଇଡଲି ବନେଇଛେଁ, ଇଟା ଇଡଲି ଆଉ ଏଟା ନଡ଼ିଆ ଆଉ ବୁଟର ଚଟନି। ଆଉ ତଲେ ବି ଆଜି ଇଡଲି କରାହେଇଛେ, ଉପରେ ବି ଆଜି ଇଡଲି କରାହେଇଛେ। ତ ଫାଷ୍ଟ ଇଶା ଯିବାର ଟାଇମ୍ ଥିସି 7 ବଜେ, 6 ବଜେ ନ ଉଠିକି ସବୁ ଜଲଖିଆ ପତର ବନାବାକେ ପଡ଼୍ସି। ଆଉ ଏବେ ନିକେ ମତେ କାଣା ହଉଛେ, ପୁରା ଅଭ୍ୟାସ ହେଇଗଲାନ ଯେ ନିକେ ପୁରାପୁରି ମୋର୍ 5 ବାଜିଲେ ମୋର୍ ନିଦ୍ ଭାଙ୍ଗି ଯାଉଛେ। ଆଉ ଥରେକେ ଦେଖୁନ୍, ଚଟନି ତଲର୍ ଉପରର୍ ଦୁଇଟା ବନେଇ ଦେଇଛେଁ, ଆର୍ ଟିକେ ଇମାନଙ୍କୁ ଦେଇକରି ପାକେଟେ ନେଇକି ତଲେ ହେଟା ଦେଇଦେମି। ଆଉ ଥରେକେ ଚଟନି ବନେଇ ଦେଇଛେଁ, ଆଉ ଇଡଲି ବନେଇଦେଲେ ଖାଲି ଚଲବା। ତ ଏଇଟା ଥିଲା ଜଲଖିଆ। मामुन, कहाँ जा रही है? देखने में मामा, जंगल जा रही हूँ। जंगल जा रही है? क्या करेगी जंगल में? मैं बाघों को खाऊंगी। बाघों को खाएगी कि बाघों खा जाएगा? जंगल में नहीं जाती, अकेले बच्चे नहीं जाते जंगल में। तो स्कूल यूनिफॉर्म में जंगल जा रही है, स्कूल नहीं जाएगी क्या? ये दे। चल। ଆଜ୍ ରାଖୀ ସେଲିବ୍ରେସନ୍ କରବେ। ଫଟୋ ନାଇଁ, ଫଟୋ ତ ମୋର୍ ପର୍ସ ବାହାର କରିଛେ, ନେଇଛେ, ରାଖୀ ନେଇଛେ ମାମୁନ୍, ଆଜ୍ ରାଖୀ ପିନ୍ଧାବା କାହାକେ। ହଁ, ସବୁଦିନ ବାଏ କରସି। ହେଆଡ଼ୁ କେ ବେକ୍ କରିକିରି ପଲାସି। ହେ ବାଏ କରସି। ଇଟା ନିକେ ଆଜି ଫୁଲ୍ ଘିନି ଆନିଛନ୍, ଆଉ ମନ୍ଦାର ଫୁଲ୍ ତ ଦୁଇ ତିନିଟା ଫୁଟିଥିଲା, ବାକି ଫୁଲ୍ ମାନେ ମିଲବାନି କିଛି। ବେଲେ ନିକେ ଡେଲି ଇଟା ଇଏ ଆସ୍ଲା ଦିନୁ ଫୁଲ୍ର କିଛି ଅସୁବିଧା ନି, ମୁଇଁ ତ ହେନ୍ତେ ହିଁ ବି ଆଡ଼ଜଷ୍ଟ କରିକିରି ପୂଜାପୂଜି କରିଦଉଥିଲି। ବେଲେ ନିକେ ଇଟା ବାହାରେ ବି ଫୁଟିଛେ ତିନିଟା ମନ୍ଦାର ଯେ ନିକେ ଏତ୍କିଟେ ଫୁଲ୍ ଅଛେ ବୋଲିକିରି ହେଟା କାଏଁ ବେକାର ଆଉ ତୁଲମି ବଏଲି। ଆଉ ଏଇଟା ଫୁଲ୍ ମାନେ ସବୁ ଘିନି ଆନିଛନ୍ ସବୁ ପ୍ରକାରର ଏଇଟା। ଆଉ ଯାଉଛେଁ ହେଟା ପୂଜା କରମି, ଗାଧେଇ ଗୁଧା ସାଇଲିନ। ଆଜି ଆମର୍ ରନ୍ଧାବଢ଼ା ଦେଖୁନ୍ କାଣା କାଣା ବନେଇଛୁଁ ଯେ। ଆଉ ଆଜି ତ ଚତୁର୍ଦ୍ଦଶୀ ଅଛେ, ଇମାନେ ହେଟା ହରିଶଙ୍କରରୁ ବଲାଙ୍ଗୀର ଆସ୍ଲେନ ପାଏନ୍ ପୁନା ରୁକି କରି। ଆଉ ହେତେ ଦିନ୍ ହେଲାନ ସେ ଖାନା ପିନା ଭଲସେ ଖାଇ ନି ଥିବେ ସେଆଡ଼େ। ବେଲେ ନିକେ ଆଜି ମୁଇଁ ହେଟା ନିକେ ଦେଶୀ ଏଇଟା ମୁଗ୍ ଦାଏଲ୍ ଦେଖୁନ୍, ଘି ବାଲା ଦାଏଲ୍ ଅରୁଆ ଭାତ୍ ସାଙ୍ଗେ ଏତେ ଟେଷ୍ଟି ଲାଗ୍ସି ଯେ କାଣା ଆଉ ମୁଇଁ କହେମି। ଆଉ ଏଇଟା ହଉଛେ ମୂଲା ଶାଗ୍, ଶାଗ୍ ତ ମୁଇଁ ମାସ ଯାକର ଇଏ ଖାଏବାର୍ ନି। ଆଉ ଏଇଟା ହେଲା ଦହି ବୁନ୍ଦି, ଦହି ବୁନ୍ଦି ବି ନି ଖାନ୍ ଏଇଟା। ଆଉ ଆଜି ଆକ୍ଚୁଆଲି ନିକେ ତାଙ୍କର୍ ଭୋଗ ବି ଆସ୍ବା, ତାଙ୍କର୍ ଯେନ୍ କମିଟି ଅଛେ ବୋଲବମ୍ର ନିକେ, ସେନୁ ଭୋଗ ଆନ୍ବେ। ବେଲେ ନିକେ ତରକାରୀ ଆଉ ଦାଏଲ୍ ମୁଇଁ ହେଥିଲାଗି କରିଦେସି ବଏଲି। ବେଲେ ନିକେ ଯଦି ବାଇଚାନ୍ସ ନି ଆନ୍ବେ ବେଲେ ଚଲିଯିବା ବୋଲିକିରି। ତାପରେ ଏଇଟା ନିକେ ଏଇଟା ତୁରେନ୍ ଟିକେ ଦଉଥିଲୁ ଏଇଟା ଗାଈକେ। ଆଉ ନାନୀ ମୁଇଁ ଏଇଟା ଅଟକିଥିଲୁ, ମାମୁନ୍ ଆସ୍ବା ଟାଇମ୍ ହେଇଗଲାନ। ବେଲେ ନିକେ ଏଇଟା ଦେଖୁନ୍, ଖରା ଟିକେ ଟିକେ, ବର୍ଷା ଖରା କେତେବେଲେ କାଣା ହଉଛେ ଯେ ନିକେ କିଛି ବି ଜାନି ନି ହେବାର୍। ବେଲେ ଏଇଟା 12:30 ହେଲାନ, ମାମୁନ୍ ଆସ୍ଲା, ତାର୍ ଟାଇମ୍ ହେଇଗଲାନ, ତ ଏଇଟା ଅଟକିଥିଲୁ ଏଇଟା। ଆଉ କପଡ଼ା ଲତା ବି ହେଟା ଟିକେ ଶୁଖେଇଛେଁ, ଖରା ଟିକେ ହେଲେ କପଡ଼ାରେ ହିଁ ଭଲ୍ ଲାଗ୍ସି ବର୍ଷା ଦିନେ, ନି ହେଲେ ନିକେ ଘର୍ ଭିତରେ ଶୁଖେଇ ଶୁଖେଇ କରି ଘର୍ ଦୁଆର୍ ଅସ୍କଟ୍ ଲାଗିଯାଏସି। ବେଲେ କେନ୍ତା ମସ୍ତ ଖରା ହଉଛେ ଦେଖୁନ୍। ଆଉ ନିକେ ଗାଈ ଗୁଟେ ବି ହେଟା ଥିଲା ଯେ ସବୁ ଯାହା ତୁରେନ୍ ପତର୍ ଥିଲା ସବୁ ହେଟା ପିଇ ପୁଆ କରି ସେ ତାର୍ ସେ ଡେକ୍ଚିକେ ବି ନିକେ ହେଟା ଇଟଲି ଚାଟି ଚୁଟା ପକଉଛେ। ଆଉ ଇଟା ଆଜିର ଖାନା ଇମାନେ ଖାଇସାଇଲେନ। ଆଉ ଆଜି ନିକେ ଆୟୁଷ, ଇଶା, ଆୟୁଷ ତ ନିକେ ବିନା ପିଆଜ ଲେସୁନ୍ ବେଲେ ଟୋଟାଲି ଛିଅନ୍ ଏକାନି। ସେ ବିରିୟାନୀ ଦୁଇଟା ମଗାଲେ ଆର୍ ଇଶା ସାଙ୍ଗେ ନିକେ ସେମାନେ ବିରିୟାନୀ ଖାଇଛନ୍ ଖାଲି। ଆଉ ଇଟା ମାନେ କିଛି ବି ଛିଇଁନି। ତ ତରକାରୀ ପତର୍ ସବୁ ରହିଗଲା। ତ ଇଟା ଦେଖୁନ୍, ଇଟା ଭୁଗରେ ଆମିଲ୍ ଆନିଥିଲେ, ଆମିଲ୍, ଶାଗ୍ ବି ସେମାନେ ରାନ୍ଧିଥିଲେ, ବାକି ଇଏ ତ ଶାଗ୍ ଖାଏବାର୍ ନି। ବେଲେ ଶାଗ୍ ବି ସବୁ ଏଇଟା ଆନି ପକେଇଛନ୍, ଯେତେ ଖାଏମି ଖାଏମି, ବାକି ଶାଗ୍ ତ ରଖି ହୁଏନି। ବେଲେ ନିକେ ଏଇଟା ସବୁ ଦାଏଲ୍, ତରକାରୀ, ଶାଗ୍ ସବୁ ହେଟା ଖାଉଛେଁ ଆଉ ଏତେ ଟେଷ୍ଟି ଲାଗ୍ଲା ଭାତ୍। ଆଉ ଭାତ୍ ନିକେ ହେଟା ଏ ଅଧା ଖାଇଲେ ଆଉ ଅଧା ମୁଇଁ ଖାଇଲି ହେଟା, ଆମେ ଖାଇ ସାରିଲା ପରେ। ତ ଦେଖୁନ୍ ଖାନା ପିନା। ଆଉ ଏଇଟା ହଉଛେ ଆମର୍ ରାତିରର୍ ଖାନା। ରାତିରେ ଆଜି ହେଟା ବନେଇଛୁଁ ପରଟା ଆଉ ନିକେ ସିମିଆ ବନା ହେଇଛେ। ଆଉ ଏଇଟା ନିକେ ସକାଲର୍ ତରକାରୀ ଥିଲା, ଯେନ୍ତାକି କହିଥିଲି, କେତେ ତରକାରୀ ତ ବେଶୀ କରିଥିଲୁ, ଆଉ ଅଗଲି ଯାଇଥିଲା, ତ ଟିକେ ବାକିର୍ ପାଏନ୍ ଦେଇ ଦେଇଛେଁ। ଆଉ ବେଲେ ଟିକେ ମସ୍ତ ପରଟା ସାଙ୍ଗେ ଖାଇବାର୍ ଲାଗି ଭଲ୍ ଲାଗ୍ବା। ଆଉ ଇଆଡ଼େ ଗରମା ଗରମ ପରଟା ହଉଛେ ଦେଖୁନ୍, ଆଉ ଇଆଡ଼େ ଏଇଟା ହଉଛେ ସିମିଆ ଖିରି ବନା ହେଇଛେ। ଆଉ ସିମିଆ ଖିରି ଆରୁ ପରଟା ହେଇଗଲେ ବି ଚଲି ଯାଏସି। ତ ବାପାର୍ ଲାଗି ହେଟା ନିକେ ବିନା ଚିନି ବାଲା ହେଟା ଉଲଚା ହେଇଛେ। ଆଉ ବିନା ଚିନିରେ ଉଲଚେଇ କରି ତାପରେ ହେଇକିରି ଆମେ ଚିନି ଚୁନା ସବୁ ପକାସୁଁ। ବେଲେ ସମସ୍ତଙ୍କର୍ ଲାଗି ଏକା ପରଟା କରାହେଇଛେ, ଆଉ ରୁଟି ବିଲକୁଲ କାର୍ ଲାଗି ବି ବନେଇନି। ଆଉ ଇଟା ସବୁ ବିନା ପିଆଜ ରସୁନ୍ ଭଲସେ, ଆମର୍ ନୁନ୍ ହଲ୍ଦି ଯେନ୍ଟା ବି ଅଲଗା ରଖିଥିସୁଁ ସବୁ, ତ ସେଟା ସବୁ ସଫା ସୁତର୍ କରିକି ସେଟା ବନା ହଉଛେ। ଆଉ ଦିନଟେ ରହେଲା କାଲି, କାଲି ଅଛେ ରାଖୀ ପୁନି। ଆଉ କାଲି ରନ୍ଧାବଢ଼ା ସାରି ସୁରା ଦେଇକରି ନିକେ ଆମେ ଯିମୁ ବରଗଡ଼। ତ ଭିଡ଼ିଓ ଆପଣମାନେ ମିସ୍ ନି କରବେ ଆଉ ଦେଖବେ। ଆଉ ଇ ଭିଡ଼ିଓଟା ଦେଖୁନ୍, ଇଟା ଇମାନେ ସୁଟିଂ କରିକିରି ଆନିଥିଲେ, ତ ସେଥିର୍ଲାଗି ମୁଇଁ ଟିକେ ଛାଡ଼ିଦେସି ବଏଲି, ମେମୋରି ରହିଯିବା ବୋଲିକିରି। ଆଉ ଇଟା ନିକେ ଯେନ୍ ଯାଇଥିଲେ କି, କାଠମାଣ୍ଡୁ ଯାଇଥିଲେ ନେପାଳ, ଆପଣମାନେ ଜାନିଛନ୍ ଯେନ୍ ମାନେ ଭିଡ଼ିଓ ଦେଖିଥିବେ। ଆଉ ଇଟା ଦେଖୁନ୍ ଆମର୍ ବାବାକେ, ଆଉ ଏନ୍ତା ଭେଷ କରିଥିସନ୍ ପୁରାପୁରି ବାବା ଭଲିଆ। ଆଉ ଏଇଟା ନିକେ କେତେ ଲମ୍ବା ଲାଇନ୍ ଦେଖୁନ୍ ଏଇଟା। ଆଉ ପଶୁପତିନାଥ ବାବାକେ ଦର୍ଶନ କରି ଯାଇଥିଲେ। ଆଉ ଇଟା ସୋମବାର ଦିନେ ଏକା, 4 ନମ୍ବର ପାଲି ସୋମବାର ଯେନ୍ ଲାଷ୍ଟ ସୋମବାର, ହେ ଦିନର୍ ଭିଡ଼ିଓ ଏଇଟା। ଆଉ ରାତିର୍ 2:30 ବଜେନୁ ଯାଇକରି ଲାଇନ୍ ଲାଗିକରି ନିକେ ସେଟା ମହାପ୍ରଭୁକେ ଦର୍ଶନ କଲେ। ବେଲେ ନିକେ ଇଟା ନିକେ ବାହାରକେ ଗଲେ ନିକେ ଛୁଆ ପିଲା ଧରିକି ଯିବାଟା ମୁସ୍କିଲ୍ ଏ। ଇଟା ମାନେ ଦେଖୁନ୍, ରାଖୀ ମାନେ ଇଟା ଘେନା ହେଇଛେ। खाना को बांधूंगी। तो क्यों? ठीक है। खाना को बांधेगी? खाना को खाली बांधबो। खाना को। ଆଉ ରାଖୀ ଆଗରୁ ଘେନି କରି ମୁଇଁ ହେଟା ଅମିତ୍ରଟା ବାବୁଟା ସବୁ ପଠେଇ ଦେଇଥିଲୁ। ଯିମୁ କି ନି ଯିମୁ ବୋଲିକିରି କିଛି ଠିକ୍ ନି ଥାଇ। ବାକି ବାହାରିଛୁଁ କାଲି ଯିମୁ ବୋଲିକିରି, କାମ୍ ଧାମ୍ ସାରିକିରି ଯିମୁ ଏଟା। ଆଉ ଆଜି ହେଟା ଇଶା ଗଲା, ଆଉ ରାଖୀ ହେଟା ଘିନି ଆନଲା। କିଛି ଭଲ୍ ବି ନି ଥାଇ, କାଁ କରମି? ରାଖୀ ମାନେ ଭଲ୍ ଭଲ୍ଟା ନି ଥାଇ ବୋଲଛେ। ଦେଖ, ମୁଇଁ କହୁଛେଁ, କାହିଁ ହେଲେ ରେ? ହଁ, ଏଟା ମୁଇଁ କାହ୍ନାକେ ବାନ୍ଧମି। ଆଉ ବାକି ଯେନ୍ଟା ଯାହାକେ ବାନ୍ଧିଲେ ବି ଚଲବା। ଏଟା ଦାଦାକେ वाला खाए। ଆୟୁଷ ଦାଦାକେ। कछुआ वाला खाए। क्या? तू जो एक लाई थी वो कहाँ गया? ବେଟି ଆନୁଥିଲା ଗୋଟେ। ପୁରା ଆନିଥିଲୁ କାଏଁ ରେ ମାମା? କାହ୍ନା। और क्या, किसको बांधूं? मम्मी, मुझे इनको तो धागा फेंक दिया। क्यों फेंक दिया? और ये किसको बांधूं? मुझे बांध दो। गिफ्ट दोगे? गिफ्ट ଲାଗି ବାନ୍ଧୁଛୁ। तो हर दिन देते हो तुम। ଅଧା ପଇସା ତ ତୁଇ ଖାଉଛୁ। ଏଇଟା ବଡ଼ କ୍ୟୁଟ୍, କ୍ୟୁଟ୍ ଦିଶୁଛେ। ଏଇଟା ଆମର ଏଇଟା ଲାଗି ଆନିଛେ ମତେ ବାନ୍ଧବା ବୋଲି। ମୁଇଁ ହେନ୍ତା ଥୋଡ଼ି ପିନ୍ଧିବି। ତୁଇ ସେଟା ଗୁଟେ ଆନି ପକେଇଥିତୁ, ଲଟକନ। କାଁ ବୋଲସନ୍ ଯେ? ଏଇଟା ପିଙ୍କଟା ବାନ୍ଧିବି। ନାଇଁ, ଘି ଛିଡ଼ି ଯିବା ରେ ମାମା। ପାଗଲ। अच्छा लगा ତ କାଲକେ ତ अच्छा लगा ଯେ ଏଇଟା କରବୁ, ଆଉ अच्छा लगा ଯେ କାଁ କରବୁ? ମତେ ଭୋକ କଲାନ। କାଁ କରବୁ, ଭୋକ କଲାନ। तुमको राखी बांधूंगी तुमको। मैं तुमको राखी बांधूंगी। मुझे राखी बांधेगी? मैं तो गिफ्ट नहीं लाई। चलेगा। चलेगा। मैं वो आद्या को पैक करा दूंगी, बस में भेज दूंगी। नहीं। मैंने चॉकलेट क्यों खाई? ऐसे ही। ଚଲୋ, ଚଲୋ, ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। କାଲକେ ଯିମୁ ଆମେ ବରଗଡ଼। ଆଉ ରାକ୍ଷୀ ବାନ୍ଧି। ଏକ ତୁ କୁନ ବେବିକେ ରାକ୍ଷୀ ବାନ୍ଧବୁ? ଭାଇକେ। क्यों? ये तो छोटा है, इसके लिए तो छोटा बांधेंगे ना। हाँ, छोटा वाला राखी मैं भेजी हूँ ना, वो डोरेमोन वाला। हाँ। ओ। इधर आके में, हमारे चौक में मिलता है हमारा। चौक में मिलता है। ठीक है, चलो, गुड नाइट। गुड नाइट, मामून।